ହାଏ ଫ୍ରେଣ୍ଡସ୍, ପ୍ରୀତି କାଲକା ସ୍କୁଲ ନେବା ବୋଲିକରି ଟଗର ଫୁଲ୍ ତୁଲିଛେଁ ଦେଖ। ହାଏ ସାଙ୍ଗମାନେ, ତମକୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତୁମେ କେନ୍ତା ଅଛ? ଆମେ ଭଲ୍ ଅଛୁଁ ବୋଲୁଛେଁ ଆଉ ସ୍ମାଇଲ୍ ଦେଉଛେଁ। କାଲ୍ ଅଗଷ୍ଟ 15। ଘର୍ ଦୁଆର୍ ଦେଖଉଛେଁ ଦେଖ, ଘର୍ ସକେଲମି ଏଛେନ୍। ଶୁଇକରି ଉଠିଥିଲୁ ହେଟାନ। ଘର୍ ନାଇଁ ସକଲିଥିଲି ଘର୍ ଦୁଆର୍। ମୋର୍ ହଜବେଣ୍ଡ ହାଏ କରୁଛନ୍। ତନ୍ବି ନିନି 10 ଟଙ୍କା ଚିରି ଯାଇଥିଲା, କିଛି କଥା ନାଇଁ। ତାପରେ ନେଉଥିବା ଦୁକାନକେ ଚିରି ଦେଲା। ଜହ କେନୁ ପଇସା ଏ, 100 ଟଙ୍କା କି 500 ଟଙ୍କା, ହେଥିଲାଗି ଦୁଃଖ ନାଇଁ ଲାଗଲା, 10 ଟଙ୍କା ଏ। ଘରର୍ ଦେଖ, ସବୁ ଖୁରିକିନା ପଡ଼କାଲା ହେଇଛେ। ଇଆଡ଼େ କୁକୁରା ଗୁଟେ ଅଛେ ଦେଶୀ ବାଲା ଦୁଆରେ ନ। ଆର୍ ଦେଖ, ଇଆଡ଼େ ଖୁରିକିନା ସବୁ। ତନ୍ବି ବେଟା ଶୁଇଛେ। ପ୍ରୀତିର ସାର୍ଟ ଦେଖ ପଡ଼ିଛେ। ପ୍ରୀତି ଆଉ ପ୍ରୀତିର ସାଙ୍ଗ ଆସି ଆଇଲେ, ହାଏ କରୁଛନ୍। କାହିଁ ଯିବ ରେ ବୋଲୁଛେଁ, ଆଉ ପ୍ରୀତିକେ ରାପି ଦେମି କହୁଛେଁ ବେଲେ ସେ ହେଲେ ହାଏ କରୁଛେ। गले मिलो କହୁଛେ ପ୍ରୀତିର ସାଙ୍ଗ ଆଉ ପ୍ରୀତି। ରାପି ଦଉଛେ ଦେଖ। ବୁଲି ଯିବା, ତାହାକେ ଆଗଲି ରାପି ଦେଲି। ଆଉ ପଛେ ମୁଇଁ ରାପି ହେମି କହିଲି। କାଲକା ଅଗଷ୍ଟ 15 ଦେଖ, ଝଣ୍ଡା ଦେଖଉଛେ ପ୍ରୀତି ନିନି। ତାର୍ ଲାଗି ଆଉ ତନ୍ବି ଲାଗି, ଛୋଟଟା ତନ୍ବି ଲାଗି ଅନା ହେଇଛେ। ଆଉ ସେ ହାତର୍ ହେଲେ ଅନା ହେଇଛେ। ପିନ୍ଧେଇ କରି ଫିର୍ ଦେଖଉଛେ ଦେଖ। ଆଦି ଆଉ ତନ୍ବି ଲାଗି ଗୁଟେ ଅନା ହେଇଛେ। ତିନିଟା ଅଛେ ଦେଖ। ଏଇରେ ଏଟାକେ ଗୁଟେ ଦେଇ ଦଉଛେ। ଦୁଇଟା ଚାଲ ଝଣ୍ଡା ଲେହେରାମା କରୁଛେ। ଭାରତ ମାତା କି ଜୟ। ଆଉ ଇଆଡ଼େ ଦେଖ, କୁକୁରା ଚିଆଁକେ ଚାଉଲ୍ ଦେମି କହେଲେ ଦୁଇଟା, ବେଲେ ମୁଇଁ ତ ପୁରା ପ୍ରୀତିକେ ରାପଲି ଆଉ ଦେବତା ଲେଖେ ପୁରା ବାଲ୍ଥିନ ପନିଆ ଦେଇଛେଁ ଆଉ ପଲେଇ ଆଇଲି। ଛାଡ଼ି ଛୁଡ଼ା ଦେବେ ବୋଲି ହେଆଡ଼ୁ। ଏଦେ ପଟି ଦିଆ ହେଇଛେ। ଦେଖ, ଚିଆଁ କଲର୍ ଲଗେଇଛୁଁ। ପାଞ୍ଚଟା ଅଛନ୍। ଇଟା ନାଇଁ ବାହାରୁଥିଲେ ବେଲେ ମୁଇଁ ବାଡ଼ିଥି ଚହଲେଇ ଦେଲି ବେଲେ ବାହାରି ଗଲେ। କେତେ ସୁନ୍ଦର ସୁନ୍ଦର ଚିଆଁ। କାଏଁ ଚିଆଁ କମେଣ୍ଟ କରବ, ଦେଶୀ ଅନ୍ତ କି ବଏଲର୍ ଅନ୍ତ କି କାଁ କାଁ ନା ମୁଇଁ ତ ନାଇଁ ଜାନି। ବହୁତ ଖୁସ୍ ଲାଗୁଛେ। ଦେଖ, ସ୍ମାଇଲ୍ ଦଉଛେଁ, ବହୁତ ଖୁସ୍ କହୁଛେଁ। ଆସଲିନ ରାପି ହେବା ଲାଗି, ହେତ୍କି ନ ଭୂତ ଲେଖେ ବୁଲମି କହେଲି, ସିନ୍ଦୁର ମାଖି ଦେସି କହେଲି। ବେଲକେ ଟିକଲି ନାଇନ, ଚାଲ ଗୁଟେ ସେକେଣ୍ଡ ର କହେଲି ପ୍ରୀତିର ବାପା ଘରକୁ। ଦେଖ, ବିନ୍ଦି ଦେଖଉଛେଁ। ବିନ୍ଦି ପୁରା ଦୁଇଟା ପଡ଼ି ଯାଇଥିଲା, ଦେଖ, ମାଖିଦେଲି, ସ୍ମାଇଲ୍। ଇଆଡ଼େ ଅଗଷ୍ଟ 15 ନେବା ପ୍ରୀତି ବୋଲିକରି, ଆସ ଆସ ଦେଖମା କହୁଛେଁ ଇଟା। ଚାଲ ଦେଖ, ଟଗର ଫୁଲ୍ ତୁଲୁଛେଁ। ନେବେ ଛୁଆମାନେ କାଲକା ସଭେ ବେଲେ, ପ୍ରୀତି ହେଲେ ନେମି କହେସି ଆଦି। ଫିର୍ ଡାକଲିନ ପ୍ରୀତିର ବାପା ଘରକୁ, କ୍ୟାମେରା ହେଦି କର। ଦେଖ, ମାୟା ଗୁଟେ। ତିନିଟା ଥିଲା ପାସେ ଯେ, ଦୁଇଟା ସାନ ସାନଟା ଥିଲା, ଗୁଟେ ବଢ଼ିଆ ବଡ଼ଟା ଥିଲା। ଭଲ୍ ଦିଶୁଛେ ଦେଖ, ବହୁତ ବଢ଼ିଆ ଦିଶୁଛେ। ଫୁଲ୍ ଦୁଇଟା ତୁଲି ଦେଲି ନା, ଫୁଲ୍ ଦୁଇଟା ତୁଲି କରି ପ୍ରୀତି ଲାଗି ରଖିଦେମା କହୁଛେଁ। ସକାଲୁ ଛୁଆମାନେ ନେଇ ଯାଏସନ୍ ନା, ବେଲେ ହେଥିର୍ ଲାଗି ନ ଆଗଲିନୁ ତୁଲି କରି ରଖି ଦଉଛେଁ। ଦେଖ, କେତେ ଫୁଲ୍ ତୁଲିଛେଁ। ଇଆଡ଼େ ଦାଏଲ୍ ପାଏନ୍ ବସେଇ କରି ଯାଇଥିଲି ତପଲାନ, ଅନହନ ହେଲେ ଗର୍ଜିଲାନ ପୁରା, ଦାଏଲ୍ ଲଗେଇ ଦେସି କହିଲି। ଦାଏଲ୍ ଥି ପାଏନ୍ ରୁକୁଛେଁ, ଧୁଇ କରି ଲଗାଲେ ଭଲ୍ ଏ, ସାଫା ସୁତରା ଥିଲେ ଭଲ୍ ଏ। ଚାଉଲ୍ ଲେଖେ ଦାଏଲ୍ କେ ହେଲେ ଧୁଇବାର୍ କଥା। ଧୁଇ କରି ଦେଖ ଆନଲି ନ। ଦାଏଲ୍ ବଢ଼ିଆ ଦିଶୁଛେ। ଲଗେଇ ଦଉଁ ଦାଏଲ୍। ଦାଏଲ୍ ଲଗେଇ ସାଇଲି। ଇଆଡ଼େ ଦାଏଲ୍, ଇଆଡ଼େ ଭାତ୍। ଭାତ୍ ଥିଲେ ଆଦେ ଚାଉଲ୍ ଲଗାଲିନ, ଚାଉଲ୍ ଉପରେ ଗୁଟେ ଅଛେ, ଅଲଗେଇ ଦଉଁ। ଚାଟି ଦେଖ, ଆମର୍ ଘରକେ ପୁରା ରାସ୍ତା, ଆମର୍ ଝରକାକେ ରାସ୍ତା ବନେଇ ଦେଇଛନ୍। ଗୁଟେ ଯୁଡ଼େ ଲେଖେ ପୁରା ଧାଏ ଲମିଥିସନ୍। ଇଆଡ଼େ ଖୁରି ଗିନା ମାଜୁଛେଁ। କେତେ ଖୁରି ଗିନା ମାଜୁଛେଁ ଦେଖ। 4 ମାସ ଛୁଆକେ କେତେଟେ ହେଇଯାଉଛେ। ଆଇଲିନ, ଦାଏଲ୍‌କେ ବନ୍ଦ କଲିନ, ପାଏନ୍ ସରି ଯାଇଥିଲା। ଏଇଟା ଭାତ୍ ବଲକୁଛେ, ଗ୍ୟାସ୍‌କେ ବନ୍ଦ କରିଦେଇଛେଁ। ଏମାକୁ ପ୍ରୀତି, ସରି, ତନ୍ଭି ଆଉ ପରୀ କାହିଁ ଯାଉଛନ୍। ସୋୟା ଚିପ୍ସ ଖାଉଥିଲା ତନ୍ଭି, ସୋୟା ଚିପ୍ସ ବେଶୀ ଖାଏସି। ଇଆଡ଼େ ଚିତ୍ରମାନେ ତମକୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରବ। ନୂଆ ଅଛ ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବ। ଇଆଡ଼େ ମୋର୍ ବହେନ୍ ମାନେ ଦେଖ, ମେକଅପ୍ ହଉଛି। ସିଗଡ଼ି ଭାତ୍ ରାନ୍ଧବାର୍ ଲାଗି। ଇଆଡ଼େ ଝଣ୍ଡା ଗାଡ଼ବାର୍ ଲାଗି ଦେଖ, ବାଡ଼ି ଆନଲାନ। ତନ୍ଭି ଦେଖ କାଣା ଖାଉଛେ, ସୋୟା ଚିପ୍ସ। भारत माता की जय, जय जवान, जय किसान, वंदे मातरम। ପରୀ ଉପରେ ଅଛେ, କେନ୍ତା ଚଢୁଛେ ଦେଖ, ଉଲ୍ଟିଆ ପଡ଼ିଗଲେ ନା ଜାନ୍ତା। ଚଢ଼ିଗଲା ମୋର୍ ଭାଇ। ଝଣ୍ଡା ହେନ ଦେମି କେଁ ବୋଲୁଛେ, ଭଲ୍ ହେବା ହେନ ଦେଲେ। ଇ କୁଲା ଚୁଲ୍ହା ତ ଧୁଆଁ ଲାଗିନ। ପ୍ରୀତିର୍ ବାପା ଆସିଆଲେ ନା, କାଣା ଧରିଛନ୍ କମେଣ୍ଟ କରବ। ମାୟା ଯୁଡ଼େ ତୁଲଲେ, ପରୀକେ ଗୁଟେ ଦେଇଦିଅ କହୁଛେ, ପରୀ ଗୁଟେ ନେଇଗଲା। ଆଉ ଆମେ ଗୁଟେ, ଆମେ ତନ୍ଭି, ମୁଇଁ ଆଉ ତନ୍ଭୀର୍ ବାପା କରି ଗୁଟେ। ଭାତ୍ ଥି ପାଏନ୍ ଉଠି ଯାଇଥିଲା, ଦେଇଦେସି କହେଲି। ଭାତ୍ ହେଇଗଲାନ, ଛାନିଦେଲି। ପକୁଡ଼ି ଛନା ହଉଛେ, କାଏଁ ବଲବ ଦେଖ, ଛାନ୍ନି ଥି କାଏଁ ଥି ଛାନୁଛେ। ଇଆଡ଼େ ପ୍ରୀତି ଡେଲି ରୁଟିନ୍ ଲେଖେ ପଢୁଛେ। ପ୍ରୀତି ଆଉ ପରୀ, ପରୀ ଆଏସି ଆମର୍ ଘରକେ ପଢ଼ି, ନିନିକେ ବତେଇ ଲାଗ୍ସି। ପାଏନ୍ କେତେ ପାସେ ରଖିଛନ୍ ଦେଖ, ଭାଏଲ୍ ଶୋଷେ ହେଇଯିବେ, ହେଥିର୍ ଲାଗି ନା। ଆଉ ଇଆଡ଼େ ସିମଲା ଅଧା କଟା ହେଇଛେ ଦେଖ, ସିମଲା ଆଉ ଗୁଟେ ଥୁଆ ହେଇଛେ। ସିମଲା ଭାଜ୍ମା ଆଉ ଦାଏଲ୍ ରାନ୍ଧମା। ତନ୍ଭିକେ ଦେଖ, ତନ୍ଭି ବହୁତ ବଦମାସ୍ ହେ। ଦେଖ କେନ୍ତା ସଫା କରୁଛେ, ଦେଖଉଛେ ତମକୁ। ଛୋଟ କଢ଼େଇ, ଛୋଟ କଢ଼େଇ ଗରମ ହେଲାନ, ସୋରଷୋ ତେଲ୍, ମିର୍ଚା ଦିଆ ହେଲାନ, ସିମଲା ମିର୍ଚା ଦିଆ ହେଲାନ। ସିମଲା ମିର୍ଚାକେ ଘାଣ୍ଟି ଦଉଁ, ଜଲଦି ସିଝବା କିନି। ଦେଖ, ଛୋଟ କଢ଼େଇରେ ଟିକେ ମେତା ରନ୍ଧା ହଉଛେ, ଜହ ନାଇଁ। ଦୁଇଟା ସିମଲା ବେଲେ, ଦୁଇଟା ନଥିଲା। ଦେଖ କେନ୍ତା ଦିଶୁଛେ, ସିଝିଗଲାନ।